ଜୁହାର, ଫିର୍ ଦିନକେ ସ୍ୱାଗତ କରୁଛେଁ ମୁଇଁ ପଲ୍ଲବୀ ହୋତା। ଏମା ପୂରା ଖବରକେ। ବରଗଡ଼ ଜିଲ୍ଲା ହସ୍ପିଟାଲ 5 ଦିନ ଲାଗି ସଟଡାଉନ। 5 ଦିନ ଲାଗି ସଟଡାଉନ କଲେ ବରଗଡ଼ ସିଡିଏମ୍ଓ। ଜଣେ ଡାକ୍ତରଙ୍କର ସ୍ୱାବ୍ ଟେଷ୍ଟ ପଜିଟିଭ୍ ଆସବାର ଉତାରୁ ସଟଡାଉନ କରିଛନ୍ ସିଡିଏମ୍ଓ। ଡାକ୍ତର ଜଣକର ପାଖେ ଥିବା ଗୁଟେ ମେଡିକାଲ ଷ୍ଟୋର ଆର୍ କ୍ଲିନିକକେ ବି ଯିବାର ଆସବାର କରୁଥିବାର ଲାଗି ସେ ସବୁକେ ବି 5 ଦିନ ଲାଗି ବନ୍ଦ ରଖବାରକେ ନିର୍ଦ୍ଦେଶ ଦେଇଛନ୍ ସିଡିଏମ୍ଓ। 5 ଦିନ ଲାଗି ବରଗଡ଼ ହସ୍ପିଟାଲକେ ସଟଡାଉନ କରବାର ସାଙ୍ଗେ ହସ୍ପିଟାଲକେ ସାନିଟାଇଜ କରାଯାଇଛେ। ଭଲ୍ ହେଇଥିବାର ରୋଗୀଙ୍କୁ ଡିସଚାର୍ଜ କରି କରି ଘରକେ ପଠେଇ ଦିଆ ହଉଛେ। କେତେ ରୋଗୀଙ୍କୁ ବୁର୍ଲା ପଠାଯାଉଥିବାର ବେଲକେ ଆର୍ କେତେ ଜଣକୁ ବରଗଡ଼ ପୁରୁଣା ହସ୍ପିଟାଲକେ ପଠାଯାଉଛି। ସମସ୍ତଙ୍କ ଟେଷ୍ଟ ହେଇଛି, କେତେ 65ଟା ଟେଷ୍ଟ ହେଇଛି, ନେଗେଟିଭ ବାହାରିଛି ଅବଶ୍ୟ ଡକ୍ଟର ପାରାମେଡିକ୍ସର। ଆଉ ଟେଷ୍ଟ ରହିଛି, ସୁପର ଆଉ ଆଟେଣ୍ଡାଣ୍ଟ ସମସ୍ତଙ୍କ ଟେଷ୍ଟ କରାଯିବ। ଆଉ ସେଥିପାଇଁ ଏବେ ହସ୍ପିଟାଲକୁ ଆମେ 5 ଦିନ ବନ୍ଦ କରାହେଇଛି। 5 ଦିନ ପରେ ସେଠି ଦେଖିକିରି ଆମେ କରିବୁ। ଯଦି ଡକ୍ଟର ମାନେ ଫିଟ୍ ହେବେ, ତାର ସିମ୍ପଟମ୍ ନ ବାହାରିଲେ ଜଏନ୍ କରିବେ, ଜଏନ୍ କଲା ପରେ ପୁଣି ଷ୍ଟାର୍ଟ କରିବୁ। ରୋଗୀମାନଙ୍କୁ ଆମେ ସିଫ୍ଟ କରି ଦିଆହେଇଛି। କେତେ ଏଇଟା ପୁରୁଣା ହସ୍ପିଟାଲ, ଆମର ଯୋଉ ଓଲ୍ଡ ଡିଏଚଏଚ୍, ଆଉ କେତେ ରେଫର କରାହେଇଛି ବୁର୍ଲା। ସୂଚନା ରହିଛେ ଯେ ବରଗଡ଼ ଜିଲ୍ଲା ହସ୍ପିଟାଲକେ 5 ଦିନ ଲାଗି ସଟଡାଉନ କରାଯାଇଛେ। 5 ଦିନ ଲାଗି ସଟଡାଉନ କରିଛନ୍ ସିଡିଏମ୍ଓ, କାରଣ ଜଣେ ଡାକ୍ତରଙ୍କର ସ୍ୱାବ୍ ଟେଷ୍ଟ ପଜିଟିଭ ଆସବାର ଉତାରୁ ଏନ୍ତା ଗୁଟେ ପଦକ୍ଷେପ ନିଆଯାଇଛେ। ଏନିକରି ଅଧିକା ସୂଚନା ଲାଗି ଫୋନ୍ ଲାଇନରେ ଆମର ସାଙ୍ଗେ ଯୋଡ଼ି ହେଇଛନ୍ ଆମର ପ୍ରତିନିଧି ଦୀପକ ଶର୍ମା। ଦୀପକ, ଯଦି ଦେଖିବେ ଯେ ଜଣେ ଡାକ୍ତରଙ୍କ ରିପୋର୍ଟ ପଜିଟିଭ ଆସବାର ଉତାରୁ 5 ଦିନ ଲାଗି ତ ବରଗଡ଼ ହସ୍ପିଟାଲ ସଟଡାଉନ କରାଯାଇଛେ, କିନ୍ତୁ ଆପଣଙ୍କରନୁ ମୁଇଁ ଜାନବାରକେ ଚାହିଁମି ଯେ ଡାକ୍ତର ଜଣକ କ୍ୱାରେଣ୍ଟିନରେ ଥିଲେ କେଁ, ଆର୍ ତାର ସାଙ୍ଗେ ଇହାଦେ ଯେତେବେଲେ ସେ ପଜିଟିଭ ଆସିଛନ୍, ସଟଡାଉନ କରିଥିଲେ ବି ସେ କାହାର କାହାର ସଂସ୍ପର୍ଶନେ ଆସିଛନ୍? ସେ କଣ୍ଟାକ୍ଟ ଟ୍ରେସିଂ ଗୁଟେ ମାନେ ଚ୍ୟାଲେଞ୍ଜ ଆଏ ଜିଲ୍ଲା ପ୍ରଶାସନ ଲାଗି। ହଁ ପଲ୍ଲବୀ, ସେ କ୍ୱାରେଣ୍ଟାଇନରେ ଥିଲେ, ଯାହା ଆମେ ସିଡିଏମ୍ଓ ସାଙ୍ଗେ କଥା ଲାଗୁଥିଲୁ। 11 ତାରିଖ ତାଙ୍କର ସ୍ୱାବ୍ ଟେଷ୍ଟ ଲାଗି ଯାଇଥିଲା, ଆର୍ ତାଙ୍କୁ କ୍ୱାରେଣ୍ଟାଇନରେ ରହିବାର ଲାଗି ନିର୍ଦ୍ଦେଶ ଦିଆଯାଇଥିଲା। ତ ଯେହେତୁ ସେ ହସ୍ପିଟାଲରେ ଡ୍ୟୁଟି କରୁଥିଲେ ଆଉ ସମସ୍ତଙ୍କ ସାଙ୍ଗେ ମିଶୁଥିଲେ, ସେଥିଲାଗି ସେ ହସ୍ପିଟାଲ ଡିଏଚଏଚ୍ କେ ପୁରା ସଟଡାଉନ କରାହେଇଛି। ଯେହେତୁ ସେ ଡକ୍ଟର ମାନଙ୍କ ସାଙ୍ଗେ ବି ୱାର୍ଡରେ ବି ବୁଲିଛନ୍, ତ ସେଟାକେ ଦୃଷ୍ଟି ରଖି ସିଡିଏମ୍ଓ ପଦକ୍ଷେପ ନେଇଛନ୍। ଆଉ ସେ 11 ତାରିଖରୁ କ୍ୱାରେଣ୍ଟାଇନରେ ଥିଲେ, ଯାହା ସୂଚନା ଦେଇଥିଲେ। ତାଙ୍କର ଟେଷ୍ଟର ରିପୋର୍ଟ ଆଜି ଆସିଲା ପରେ ସେ ତ ନିଜେ କ୍ୱାରେଣ୍ଟାଇନରେ ଅଛନ୍, କିନ୍ତୁ ବାକି ତାଙ୍କର ସ୍ପର୍ଶରେ ବି ଯେମାନେ ଆଇଛନ୍, ତାଙ୍କର ମାନଙ୍କର ବି ସ୍ୱାବ୍ ଟେଷ୍ଟ କରାଯିବା, ଆଉ ତାଙ୍କୁ ବି କ୍ୱାରେଣ୍ଟାଇନରେ ରହିବାର ଲାଗି ନିର୍ଦ୍ଦେଶ ଦେଇଛନ୍ ସିଡିଏମ୍ଓ, ପଲ୍ଲବୀ। ଦୀପକ, 11 ତାରିଖ ଆଘନୁ ଯେନ୍ ମାନଙ୍କର ସାଙ୍ଗେ ସେ, ଯେହେତୁ ସେନେ କାମ କରୁଥିଲେ, ସେ ଯାଉଥିଲେ ହସ୍ପିଟାଲକେ, ରୋଗୀ ବି ଦେଖୁଥିଲେ, ତ ତାର ଆଗରୁ କେତେ ଜଣ, ପାଖାପାଖି କେତେ ଜଣଙ୍କର ସ୍ୱାବ୍ ଟେଷ୍ଟ ହେବା, ସେ ନେଇକରି କିଛି ସୂଚନା ଦେଇଛନ୍ କେ ସିଡିଏମ୍ଓ? ନାଇଁ, ତାଙ୍କର ଆଉ ବାକି କଣ୍ଟାକ୍ଟ ଟ୍ରେସିଂ ଚାଲିଛି, କିନ୍ତୁ ସେ ଯେତେବେଳେ ଗୋଟେ ପ୍ରାଇଭେଟ ଜାଗାକେ ଯାଇକରି ଦେଖୁଥିଲେ, ସେ ଜାଗାକେ ବି 5 ଦିନ ଲାଗି ସିଲ୍ କରାଯାଇଛି। ଗୋଟେ ମେଡିକାଲ ସପ୍ ପାଖରେ ଗୋଟେ କ୍ଲିନିକରେ ସେ ବସୁଥିଲେ, ତ ସେଟାକେ ବି ସିଲ୍ କରାଯାଇଛି। ଆଉ ସେ କ୍ଲିନିକରେ କିଏ କିଏ ସ୍ପର୍ଶରେ ଆସିଥିଲେ କାଣା, ସେଟା କଣ୍ଟାକ୍ଟ ଟ୍ରେସିଂ ଚାଲୁ ରଖିଛନ୍ ସିଡିଏମ୍ଓ ତରଫରୁ। ଆଉ ଆଗାମୀ ଦିନରେ ସେମାନଙ୍କର ସମସ୍ତଙ୍କ ସ୍ୱାବ୍ ଟେଷ୍ଟ କରାଯିବା। ଆଉ ଯେନ୍ ମାନେ ତାଙ୍କର ସ୍ପର୍ଶରେ ହେଇଥିଲେ, ସେଟା ସୂଚନା ବି ଦେଇଛନ୍ ଯେ ନିଜେ ନିଜେ କହିଦଉନ୍, ନହେଲେ ସେଟା କଣ୍ଟାକ୍ଟ ଟ୍ରେସିଂ କରାଯିବା ବୋଲିକି ଯାହା ସୂଚନା ଦେଇଛନ୍ ସିଡିଏମ୍ଓ। ପୁରା ହସ୍ପିଟାଲକେ ବି ସାନିଟାଇଜ କରାଯାଇଛି? ହଁ, ହସ୍ପିଟାଲ ବି ସାନିଟାଇଜ କରାଯାଇଛି ଆଉ ଆଇସୋଲେସନ ୱାର୍ଡକେ ଖାଲି ରଖାହେଇଛି ଖୋଲା। ବାକି ସବୁ ଯେହେତୁ ଡକ୍ଟର ମାନେ ସବେ କ୍ୱାରେଣ୍ଟାଇନରେ ପଲେଇଗଲେନ, ଚିକିତ୍ସା କରବାର ଲାଗି ଲୋକ ଡକ୍ଟର ନେନ କି ବାକି କର୍ମଚାରୀ ମାନେ ନେନ, ସେଥିଲାଗି ସଟଡାଉନ କରାଯାଇଛି। ସେମାନେ ଯେତେବେଳେ ଠିକ ହେଇଯିବେ, ତାଙ୍କର ଯେତେବେଳେ ଟେଷ୍ଟ କରାଯିବା, ନେଗେଟିଭ ଆସବା ବେଲେ ଫେର୍ ସେଟା 5 ଦିନ ପରେ ଚାଲୁ କରବେ କି କାଣା କରାଯିବ, ଆଗାମୀ ଦିନରେ ପଦକ୍ଷେପ ନିଆଯିବ। କିନ୍ତୁ ବିଲକୁଲ, ଆଗକେ କାଣା ପଦକ୍ଷେପ ନଉଛନ୍ ସେଟା ତ ନଜର ରହବା। କିନ୍ତୁ ଆପଣଙ୍କରନୁ ଜାନବାରକେ ଚାହିଁମି ଯେ ଯାହା ସୂଚନା ଥିଲା କି ଯାହା ରୋଗୀମାନେ ଅଛନ୍, ଯେନ୍ମାନେ ଭଲ୍ ହେଇଛନ୍, ସେମାନଙ୍କୁ ଡିସଚାର୍ଜ କରାଯାଇଛେ, ଅଧା ଜଣକୁ ବୁର୍ଲା ରେଫର କରାଯାଇଛେ, ଅଧା ଜଣକୁ ପୁରୁଣା ହସ୍ପିଟାଲକେ। କିନ୍ତୁ ଯଦି ଦେଖବେ ଦୀପକ, ଇତାର ଯେତେ ଦିନ ଆଗରୁ ଏକା ଆପଣ ଗୋଟେ ରିପୋର୍ଟ ଆମର ବଜେଇଥିଲା, ଯେନ୍ଟା କି ଓଟିଭି ନା ବାଜିଥିଲା ଯେ ବରଗଡ଼ର ପୁରୁଣା ହସ୍ପିଟାଲର ଅବସ୍ଥା ଯାହା, ଯେ ସେନେ ଯେନ୍ ରୋଗୀମାନେ ଅଛନ୍, ଅଧା ରୋଗୀମାନଙ୍କୁ ଟର୍ଚ୍ଚ ଲାଇଟ୍ରେ ରୋଗୀ ଦେଖା ଚାଲିଥିଲା। ତ ଇହାଦେ ଯେତେବେଲେ ଗୁଟେ ଏନ୍ତା ସମିଆରେ ଯେତେବେଲେ ସବୁ ରୋଗୀମାନଙ୍କୁ ସେନକେ ଅଧା ଜଣକୁ ରେଫର କରାଯାଛେ, ତ କେନ୍ତେକିରି ସେନେ ସବୁ ଜିନିଷ କରାଯାଇ ପାରୁଛେ, ରୋଗୀ ଦେଖା ଯାଇ ପାରୁଛେ? ହଁ ପଲ୍ଲବୀ, ଏଇଟା ନିଶ୍ଚୟ ଗୋଟେ ରହିବା ପ୍ରଶାସନ ପାଇଁ। ଯେଣୁ ଚୋରି ବି ହଉଥିଲା ବିଭିନ୍ନ ସମୟରେ, ବିଭିନ୍ନ ଆନୁଷଙ୍ଗିକ ଜିନିଷ ଗୁଡାକ ବି ଚୋରି କରାଯାଇଛେ। ତ ଇହାଦେ ସେନୁ ଟେମ୍ପରାରୀ ଚିକିତ୍ସା କରାଯିବା, ପୁଲିସ ସେନୁ ମୁତୟନ କରାଯିବା, ଆର୍ ଯେନ୍ ଲାଇଟ୍ର କରାଯିବା, ସେନୁ ଜେନେରେଟର ବ୍ୟବସ୍ଥା କରାଯିବା। ଆଉ ଯେହେତୁ ସେଟା ଗୋଟେ ପୂର୍ବରୁ ଥିଲା ସେଟା ଡିଏଚଏଚ୍, ତ ସେନୁ ଭିତ୍ତିଭୂମି ଟିକେ ଇହାଦେ ଅଭାବ ରହିଛେ, ତ ସେଟାକେ ବଢାବେ ନିଶ୍ଚୟ। ଯେହେତୁ 5 ଦିନ ଲାଗି ସେନୁ କରବାର ଅଛି, ଆଉ ଆଗକେ ବଢି ବି ପାରେ। ତ ସେଟାକେ ଟିକେ ସୁଧାର ଆଣବାର୍ ଲାଗି ଯାହା ସିଡିଏମଓ ସୂଚନା ଦଉଥିଲେ, ସେନୁ ବେଡ୍ ଫେଡ୍ ଆଉ ଟିକେ ବଢେଇ କରି ଯେନ୍ତା ସିକ୍ୟୁରିଟି କେ ବଢେଇ ଦିଆଯିବା, ଆର୍ ସେନୁ ଚିକିତ୍ସା କରାଯିବା। ବାକି ଯେନ୍ ମାନେ ସିରିୟସ ଅଛନ୍ ସେମାନଙ୍କୁ ବୁର୍ଲା ପଠେଇ ଦେଇଛନ୍, ଆଉ ବାକି ଯେନ୍ ମାନଙ୍କୁ ରିଲିଫ କରିବା କଥା ସେମାନଙ୍କୁ ରିଲିଫ କରିଦେଇଛନ୍। ଯେହେତୁ ଡକ୍ଟରର ଅସୁବିଧା ଅଛେ, ଆଉ ଡକ୍ଟର ମାନେ ପ୍ରାୟ 25ଠୁ ଉର୍ଦ୍ଧ୍ୱ ସେମାନେ ହୋମ କ୍ୱାରେଣ୍ଟାଇନରେ ପଲେଇଛନ୍ ବେଲେ ଇହାଦେ ଯେନ୍ ଚିକିତ୍ସା ବ୍ୟବସ୍ଥା ଯେନ୍ତେ ହେଲେ ବି ଲୋକଙ୍କର ଲାଗି ବହୁତ ଅସୁବିଧା ହେବା ଆଉ ବହୁତ ଅସୁବିଧାରେ ରହିବେ ବରଗଡ଼ ଜିଲ୍ଲାବାସୀ ମାନେ। ଦୀପକ, ଯେଟା ଗୋଟେ ଚିନ୍ତାଜନକ ପରିସ୍ଥିତି, ଯେନ୍ ହସ୍ପିଟାଲ ଉପରେ ଖାଲି ବରଗଡ଼ ନାଇଁ, ସେ ବରଗଡ଼ ଆଖର ପାଖର ସବୁ ଅଞ୍ଚଳର ଲୋକ ଭରସା କରସନ୍, ସେନେ ଜଣେ ଡାକ୍ତର ଯେତେବେଲେ ପଜିଟିଭ ବାହାରିଛନ୍, ହସ୍ପିଟାଲକେ ସଟଡାଉନ କରାଯାଇଛେ, ଏତେ ଏତେ ରୋଗୀ, ତାପରେ ଯେନ୍ମାନଙ୍କୁ ପୁରୁଣା ହସ୍ପିଟାଲକେ ନିଆଯାଇଛେ, ସେମାନେ ସେନେ ବି ନିହାତି ଯଦି ଦେଖିବେ ତାର ଭିତ୍ତିଭୂମି କିଛି ଠିକ୍ ନାଇଁନ। ତ ଇଟା ନିହାତି ଭାବେ ଜିଲ୍ଲା ପ୍ରଶାସନ ଲାଗି ଗୋଟେ ବଡ଼ ଚ୍ୟାଲେଞ୍ଜ। ବହୁତ ବହୁତ ଧନ୍ୟବାଦ ଦୀପକ। ଆମେ ଅଲଗା ଖବରକେ। 2 ଦିନ ରେଢ଼ାଖୋଲ ଏନ୍ଏସି ନେ 15ଟା ଲୋକାଲ କେସ୍ ପଜିଟିଭ ବାହାରିଥିବାର ବେଲକେ ପ୍ରଶାସନ ତରଫୁ ଗଣେଶ ନଗର, ନୂଆସାହି, ଗୋହି ତିନଟା ଅଞ୍ଚଳକେ କଣ୍ଟେନମେଣ୍ଟ ଜୋନ୍ କରାଯାଇଛେ। ସିଆଡ଼େ ରେଢ଼ାଖୋଲ ମେଡିକାଲନୁ ତିନି ଜଣ ରୋଗୀ ସାଙ୍ଗେ ଦୁଇ ଜଣ ଷ୍ଟାଫ୍ ପଜିଟିଭ ବାହାରିବାର ଉତ୍ତରୁ ଆଜିନୁ 2 ଦିନ ଲାଗି ଓପିଡିକେ ବନ୍ଦ କରାଯାଇଛେ।